ହେ ଗାଇସ୍, ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନକେ ଆଉ ଥରେ ମୋର୍ ଡେଲି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜି ମୁଇଁ ଚୁରା କୁଟାବାର୍ ଲାଗି ଇଟା ଯାଉଛେଁ। ଇଟା ବାଲବେଙ୍ଗର ଚୁରା ମିଲ୍‌କେ ମୁଇଁ ଚୁରା କୁଟାବାର୍ ଲାଗି ଯାଉଛେଁ। ବାଲବେଙ୍ଗରେ ବି ଚୁରା ମିଲ୍ ଗୁଟେ ଅଛେ ବୋଇଲେ, ତ ଇ ଚୁରା ମିଲ୍ ଟିକେ ଅଲଗ୍ ହିସାବର ମିଲ୍ ଏ, ମୁଇଁ ଶୁନବାକେ ପାଉଛେଁ। ଇ ମିଲ୍‌ରେ ଯେନ୍ ଆମେ ଡେଲି ଅଲଗା ମିଲ୍‌କେ କୁଟାସୁଁ, ସେ ଭଲିଆଟା ନାଇଁ, ଇଟା ଟିକେ ମସିନ୍ ଭଲିଆ ମିଲ୍। ମୁଇଁ ଫାଇନାଲି ପହଞ୍ଚି ଗଲି ଦେଖ ଚୁରା ମିଲ୍‌କେ। ଚୁରା ମିଲ୍‌କେ ପହଞ୍ଚି ଗଲି, ଦେଖ ଧାନ୍ କେତେ ଜମା ହେଇଛେ ଯେ ଇଟା। ମୋର୍ ନମ୍ବରଟା 23 ନମ୍ବରରେ ଲାଗ୍ସି। ସେଆଡ଼ୁ ଦେଖ, ସେ ଆଜ୍ଞା ଗୁଟେ ଧାନ୍ ଲଗଉଛନ୍। ସେଆଡ଼ୁ ଧାନ୍ ଲଗାଲା ପରେ ଇଆଡ଼କେ ଦେଖ, ସେ ଧାନ୍ ଘନାରେ ଭାଜି ହେଇକରି ଇଆଡ଼େ ଦେଖ ବାହାରି ଯାଉଛେ ଇଆଡ଼େ। ଇ ଧାନ୍ ଫିର୍ ଯାଉଛେ ଆଉ ଗୁଟେ ମସିନ୍‌କେ, ଯେନ୍ଟା କି ଚୁଡ଼ା ମିଲ୍। ଇ ମସିନ୍‌ରେ ଦେଖ, ଇଟା ଦୁଇଟା ମିଲ୍ ଚଲୁଛେ। ଇ ମିଲ୍‌ରେ ଇଟା ସେ ଧାନ୍‌କେ ପକଉଛନ୍। ସେ ଧାନ୍ ପକାଲା ପରେ ଗୁଲା ଗଦରିଆ କରି କୁଟାଲା ପରେ ଇ ଛାନିକେ ଆସିକରି ଛାନି ହେଇଯାଉଛେ ଦେଖ। ତ ଗାଇସ୍, ଦେଖୁନ୍, ଇଟା ସେ ଜାଲିରୁ ଧାନ୍ ବାହାରିଲା ପରେ ଆଉ ଗୁଟେ ବଡ଼୍ ମସିନ୍‌କେ ଆନିକରି ଇଟା ଇ ମସିନ୍‌ରେ ଢାଲବାକ୍ ପଡୁଛେ। ଇ ମସିନ୍‌ରେ ଢାଲି ଦେଲେ ବଡ଼୍ ମସିନ୍‌ରୁ ଚୁରା ପୁରା ବନିକରି ବାହାରି ଯାଉଛେ ଇଆଡ଼େ ଦେଖ। ଆପଣମାନେ ଇଟା ଯେତେ ଥର ପକାବେ ସେତେ ପତଲା ହେବା। ହେନ୍ତା ତ ଦୁଇରୁ ତିନ୍ ଥର ଭିତରେ ଚୁଡ଼ା ହେଇଯାଉଛେ। ଗୁଟେ ଗୁଟେ ଧାନ୍ ଯଦି ନି ହେଲା ବୋଲେ ସେଟାକେ ତିନ୍ ଥର ପକାବାକ୍ ପଡୁଛେ, ନି ତ ଦୁଇ ଥର ଏକା ଚୁରା ବନି ଯାଉଛେ, ପୁରା ରେଡି ହେଇଯାଉଛେ। ଆଉ ଇ ଚୁରା ଧାନ୍ କୁଟାଲା ପରେ କାଣା ହଉଛେ କିନି, ଆପଣମାନେ ଜଣେ ଲୋକ୍ ଇ ମିଲ୍‌କେ କେଭେ ବି କୁଟି ନି ଆସବେ, ନି ତ ପରିଶାନରେ ଫସ୍ବେ। ଆପଣମାନେ ଯେଭେ ବି କୁଟି ଆସବେ, ଦୁଇରୁ ତିନିଟା ଲୋକ୍ ବାଧ୍ୟ ମିଶିକରି ଆସିକରି କୁଟାବେ। ମୋର୍ ଚୁରା ଧାନ୍ କୁଟି କୁଟା ମୁଇଁ ସାରସି। ମୁଇଁ କୁଟି କୁଟା ସାରଲା ପରେ ମୁଇଁ ଏଛେନ୍ ଯିବାର୍ ଲାଗି ରେଡି ହେସି। ତ ଗାଇସ୍, ଫାଇନାଲି ମୁଇଁ ଚୁରା କୁଟି କୁଟା କରି ଆମର୍ ଘରକେ ଆଇସି। ଆମର୍ ଘରକେ ଆସଲା ପରେ ଦେଖୁନ୍, ସେଇଟା ଚୁରାକେ ଢାଲଲେ ଆର୍ ନାପୁଛନ୍ କେତେ ହେଲା ବୋଲି ଘରର୍ ଲୋକ୍। ତ ଫାଇନାଲି ମତେ ମୋର୍ କକା ଘରେ ଗୁଟେ ଚୋର୍ ଦିଥିସନ୍ ଯେ ମତେ ଫୋନ୍ କରସନ୍, "ଆସ୍ଲୁନ କି ନାଇଁ ବାବୁ ଚୁରା କୁଟି କରି, ଇଆଡ଼େ ଟିକେ ଆ" ବଲସନ୍। ତ ସେଇଥିର୍ ଲାଗି ମତେ ଫୋନ୍ କଲେ, ମୁଇଁ ଭୁଜି ଖାଇବାର୍ ଲାଗି ବାହାରି ଯାଇସି ଚୁରୁ ଦେବା ଜାଗାକେ। ଚୁରୁ ଦେବା ଜାଗାରେ ଯେନ୍ଟା କି ଭୁଜି କରୁଥିସନ୍, ସେ ଜାଗାକେ। ସେ କକା କହେସି, "କାଁ କରି ଏତେ ଲେଟ୍ କଲୁ?" ବଲସି ମତେ। ତ ମୁଇଁ କହେସି, ଚୁଡ଼ା ମିଲ୍ ଟିକେ ଭିଡ଼ ଥିଲା, ସେଥିର୍ ଲାଗି ଲେଟ୍ ହେଲା ବଲସି। ତାପରେ ମୁଇଁ କହେସି, ଫାଇନାଲି ମୁଇଁ ତ ଆସିଗଲି, ଚାଲ ଭୁଜି କର୍ମା, ଖାଏମା ପିମା, ମତେ ଅଟକିଥିଲ ହେଲେ ବୋଲିକରି ମୁଇଁ କହେସି। ତାପରେ ସେମାନେ ଆନସନ୍ ପିଇବାର୍ ଲାଗି ଟିକେ ରୋଜେ ଆନିଥିସନ୍, ଯେନ୍ଟା କି ପିଆ ଖିଆ ଟିକେ କରସୁଁ ଆଉ ଖାନା ଉନା ଖାଇସୁଁ। କକା ଏନ୍ତା କଥା ଗୁଟେ ଗୁଟେ ହେସି ଯେ ତ ହସି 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 ମରିଯିବ, ଯେନ୍ତା କଥା ଟିକେ ଟିକେ ହେସି ଯେ। ହେଲେ କାଁ କର୍ମା, କକାର ଦିହ ଟିକେ ଖରାପ୍ ଅଛେ, ତ ମତେ ବି ଦୁଃଖ୍ ଲାଗ୍ସି କକାର ଅସୁବିଧାକେ ଟିକେ ଶୁନଲା ପରେ। ତ ଗାଇସ୍, ଆଜିର୍ ବ୍ଲଗ୍ କେନ୍ତା ଲାଗଲା ଯେ ଆପଣମାନକେ? ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର ଆର୍ କମେଣ୍ଟ କରିଦେବେ। ଆଉ ୟୁଟ୍ୟୁବରେ ଦେଖୁଥିଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଇନଷ୍ଟା ଆଉ ଫେସବୁକ୍‌ରେ ଦେଖୁଥିଲେ ଆଇଡିକେ ଟିକେ ଫଲୋ କରିଦେବେ। ଆଜିର୍ ବ୍ଲଗ୍ ଏତ୍କିରେ ରହିଲି। ଜୟ ମା ସମଲେଇ।